ହ୍ୟାଲୋ ସାଙ୍ଗମାନେ, ମୁଇଁ ଅଙ୍କିତ ଦାସ। ଆମର ୟୁଟ୍ୟୁବ୍ ଚ୍ୟାନେଲ୍ ମହାପୁର ଦୁନିଆକେ ସମସ୍ତଙ୍କୁ ସ୍ୱାଗତ। ଚ୍ୟାନେଲ୍ ସବସ୍କ୍ରାଇବ୍ କରୁନ୍, ଲାଇକ୍ କରୁନ୍, କମେଣ୍ଟ କରୁନ୍, ଫ୍ୟାମିଲି ଫ୍ରେଣ୍ଡ ମାନଙ୍କର ସାଙ୍ଗେ ସେୟାର କରୁନ୍। ମୋର୍ ଚ୍ୟାନେଲ୍ ଲାଇକ୍ କରିକିରି ଯାଉନ୍। ମୁଇଁ ମା ସ୍ୱାଗତ କରୁଛେଁ ମହାପୁର ଦୁନିଆ ୟୁଟ୍ୟୁବ୍ ଚ୍ୟାନେଲ୍କେ। ଆଜି ପୁରା ଉଆଁସ୍, ଭୁଦୋର୍ ଉଆଁସ୍କେ ପୁରା ଉଆଁସ୍ କହେସନ୍। ଛୁଆମାନେ କାଚି କୁଡ଼ା ଖେଲସନ୍। ଦେଖନ୍, ମୋର୍ ଭାଇ ଝି, ମୋର୍ ମା କେନ୍ତା ବଢ଼ିଆ କାଚି କୁଡ଼ା ଖେଲୁଛେ ପୁରା। ଏଦେ ଦେଖୁନ୍, ପୁରା ସେ ପୁରା ଶିକ୍ଷିତ୍ ବାଗିର୍ ପୁରା ଖେଲୁଛେ ପୁରା। ଏଦେ ରାନ୍ଧଲା ହେଟା, ପାଣି ବି ଟିକେ ପକାବା ଇହାନି। ଦେଖୁନ୍, ତାର୍ ମା ବନ୍ଦେଇକରି ହେଟା କାଚି କୁଡ଼ା ଆନି ଦେଇଥିଲା, ଖେଲୁଥିଲା। ଇଟା ହଉଛେ ଆଜି ଲଞ୍ଚ। ଭାତ୍, ଦାଏଲ୍, ଖଟା, ମିଲମିକର୍ ପୁଟଲ୍ ତରକାରୀ, ବାଇଗନ୍ ସତଲା, ଆଲୁ ଭଜା। ଆସ ସମସ୍ତେ ଖାଇ ପକାମା ଆଜି।